ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ଆଶା କରୁଛେଁ ଆପଣମାନେ ଭଲରେ ଥିବେ, ଆମେ ବି ଭଲରେ ଅଛୁଁ। ଫ୍ରେଣ୍ଡମାନେ, ଆଜିର୍ ବ୍ଲଗ୍‌ରେ ସୁନ୍ଦର ସୁନ୍ଦର ଟିପ୍ସମାନ ଦେଖବାର୍ କେ ପାଏବେ, ଯେନ୍ଟା ଆମର୍ ଡେଲି କାମରେ ଆସ୍ବା। ଟିପ୍ସ ନମ୍ବର 1, ଇଟା ଆମର୍ ଜୁତାକେ ନେଇକରି ଅଛେ। ଆମେ ଯେତେବେଲେ ଜୁତା ସଫା କରସୁଁ ଆଉ ଧୁଇସୁଁ, ହେଲେ ଜୁତା ଭିତରେ ପାଣିଟା ରହିଯାଏସି ଆଉ ଜଲ୍ଦି ଜୁତାଟା ଶୁଖେନି। ଆଉ ଆମେ ଯଦି ତଲେ କା ଜୁତାକେ ଶୁଖାମା ହେଲେ ତଲଟା ମଏଲା ହେଇଯିବା। ତ ଆମେ କେନ୍ତା କର୍ମା ଫ୍ରେଣ୍ଡମାନେ, ଦେଖୁନ୍, ଇଟା ଗୁଟେ ମୁଇଁ ପଲିଥିନ୍‌ଟେ ନେଇଯାଉଛେଁ ଆଉ ପଲିଥିନ୍‌ରେ ଆମେ କାଣା କର୍ମା, ଜୁତାକେ ଶୁଖାମା। ଏନ୍ତା ଜୁତା ଶୁଖାବାର୍ ଦ୍ୱାରା ଆମର୍ ଜୁତାଟା ଜଲ୍ଦି ଶୁଖିଯିବା। ତ କେନ୍ତା ଶୁଖାମା ଦେଖୁନ୍, ପଲିଥିନ୍‌ର ଯେନ୍ ଧରବାଟା ଯେନ୍ ହୋଲ୍ ଦୁଇଟା ଅଛେ, ସେହି ହୋଲ୍‌ରେ ଆମେ ଜୁତାକେ ପୁରେଇ ଦେମା। ଆଉ ଦେଖୁନ୍, ଏନ୍ତା ପୁରେଇ ଦେଲା ପରେ ଆମେ କାଣା କର୍ମା, ସେ ପଲିଥିନ୍‌କେ ଏନ୍ତା ଆମେ ଟାଙ୍ଗି କରି ରଖମା। ସେହି ପଲିଥିନ୍‌କେ ଏନ୍ତା ଟାଙ୍ଗି କରି ରଖମା ହେଲେ କାଣା ହେବା ଆମର୍? ଦେଖୁନ୍ ଫ୍ରେଣ୍ଡମାନେ, ମୁଇଁ ଏନ୍ତା ଟାଙ୍ଗି କରି ଆପଣମାନଙ୍କୁ ଦେଖେଇ ଦଉଛେଁ। ଏନ୍ତା ଟାଙ୍ଗି କରି ରଖମା ହେଲେ ଆମର୍ ଜୁତା ଭିତରେ ଯେନ୍ ପାଣିଟା ରହିଯାଏସି, ସେ ପାଣିଟା ସବୁ ତଲକେ ନିଥରି ଯିବା, ବାହାରି ଯିବା। ତ ଏନ୍ତା ଶୁଖାମା ହେଲେ ଆମର୍ ଜୁତାଟା ଜଲ୍ଦି ବି ଶୁଖି ପାରବା ଆଉ ମଏଲା ବି ନି ହୁଏ। ଦେଖୁନ୍, ଆମର୍ ଜୁତିମାନେ ବି ଏନ୍ତା ଶୁଖାମା। I Hope ଇ ଟିପ୍ସଟା ଆପଣମାନଙ୍କୁ ଭଲ୍ ଲାଗିଥିବା। ଆମେ କିଚେନ୍ ରୁମ୍‌ରେ ଏନ୍ତା ଢକ୍କନ୍‌ମାନ ୟୁଜ୍ କରସୁଁ, ତ ଏନ୍ତା ଢକ୍କନ୍‌ମାନକେ ଆମର୍ ସ୍କ୍ରୁ ଲାଗିଥିସି, ସ୍କ୍ରୁ ଢିଲା ହେଇଗଲେ ଏନ୍ତା ଉପରଟା ହିଟି କରି ପଡ଼ିଯାଏସି। ତ ଆମେ କାଣା କର୍ମା, ଆମେ ଗୁଟେ ନେଲ୍ କଟର୍‌ଟେ ନେଇଯିମା ଆଉ ସେହି ନେଲ୍ କଟର୍‌ରେ ଆମେ ସ୍କ୍ରୁକେ ଟାଇଟ୍ କର୍ମା। ଆମର୍ ପାଖେ ଯଦି ସ୍କ୍ରୁ ଟାଇଟ୍ କରବାର୍ ଲାଗି କିଛି ନି ଥିବା ହେଲେ ଆମେ ନେଲ୍ କଟର୍ ୟୁଜ୍ କର୍ମା ଆଉ ଟାଇଟ୍ କର୍ମା। ଏନ୍ତା ଟାଇଟ୍ କରିଦେମା ହେଲେ କାଣା ହେବା, ଆମର୍ ଉପରଟା ଖରାପ୍ ନି ହୁଏ, ଭଲ୍ ରହେବା। I Hope ଟିପ୍ସଟା ଭଲ୍ ଲାଗିଥିବା। ହେଲା ଆମର୍ ହେଙ୍ଗର୍ ଆଉ ଚୁଡ଼ିକେ ନେଇକରି। ଇଟା ମୁଇଁ ଆଗରୁ ହେଙ୍ଗର୍ ଆଉ ଚୁଡ଼ିର ବନେଇଥିଲି। ତ ଇଟା ଦେଖୁନ୍, ଆମେ ସେଲୋଟେପ୍ ନେଇକରି ତାହାକେ ଜଏଣ୍ଟ କରିଦେମା ଆଉ ଏନ୍ତା ଜଏଣ୍ଟ କରି ଆମେ ଇଟାକେ ୟୁଜ୍ କର୍ମା। ଇଟା ମୁଇଁ ଆଗରୁ ଜଏଣ୍ଟ କରି କରି ୟୁଜ୍ କରିଥିଲି, ତ ଆପଣମାନଙ୍କର୍ ସାଙ୍ଗେ ଟିକେ ସେୟାର କରସି ଭିଡିଓଟା କହେଲି ଆଉ ଇଟା ଏନ୍ତା ବନେଇଛେଁ। ତ ଫ୍ରେଣ୍ଡମାନେ, ଆପଣମାନେ ଏନ୍ତା ହେଙ୍ଗର୍ ନେଇଯିବେ, ଚୁଡ଼ି ନେଇଯିବେ ଆଉ ସେଲୋଟେପ୍ ଆଉ ଏନ୍ତା ଚୁଡ଼ିମାନଙ୍କୁ ଜଏଣ୍ଟ କରିଦେବେ। ଆଉ ଇଟାକେ କାଣା ଆମେ ୟୁଜ୍ କର୍ମା ଫ୍ରେଣ୍ଡମାନେ, ଦେଖୁନ୍। ଆପଣମାନଙ୍କୁ ଦେଖେଇ ଦଉଛେଁ ଫ୍ରେଣ୍ଡମାନେ, ଇ ହେଙ୍ଗର୍‌ରେ ଆମେ କାଣା ରଖମା। ଆଉ ଦେଖୁନ୍ ଫ୍ରେଣ୍ଡମାନେ, ଏନ୍ତା ଚଷମାମାନ ଆମର୍ ପାଖେ ଥିସି, ତ ଆମେ ଚଷମାମାନକେ ରଖି ନି ଜାନଲେ ଆମର୍ ଚଷମାର କାଁଚଟା ଭାଙ୍ଗି ଯାଏସି, ତଲେ ଇଆଡ଼େ ସିଆଡ଼େ ରଖି ଦେଇଥିସୁଁ ବେଲେ। ତ ଆମେ କାଣା କର୍ମା, ଯେନ୍ ହେଙ୍ଗର୍ ଆଉ ଚୁଡ଼ିର ଅର୍ଗାନାଇଜଟା ବନେଇଛୁଁ, ସେହିଥିରେ ଆମେ ଚଷମାମାନକେ ରଖିଦେମା। ଦେଖୁନ୍ ଫ୍ରେଣ୍ଡମାନେ, ଏନ୍ତା ଚଷମାମାନ ରଖିଦେଲେ ଆମେ ଇଜିଲିରେ ପାଇପାରମା ଆଉ ଆମର୍ ଚଷମାଟା ଖରାପ୍ ନି ହଏ। ତ ଫ୍ରେଣ୍ଡମାନେ, ଭିଡିଓଟା ଆପଣମାନଙ୍କୁ ଯଦି ଭଲ୍ ଲାଗିଥିବା ହେଲେ ଲାଇକ୍ ଆଣ୍ଡ ସବସ୍କ୍ରାଇବଟେ କରିଦେବେ। ନେକ୍ସଟ ଟିପ୍ସ ହେଲା ଆମର୍ କଢ଼େଇକେ ନେଇକରି। ଯେତେବେଲେ ଆମେ ଗ୍ୟାସ୍‌ରେ ବସାସୁଁ, ତଲଟା କଲା ହେଇଯାଏସି ଆଉ ତରକାରୀ ରାନ୍ଧସୁଁ ବେଲେ ଆମର୍ କଢ଼େଇଟା ବି ପୁଡ଼ି ଯାଏସି, ତେଲ୍ ରହିକରି କଲା ପଡ଼ିଯାଏସି। ତ ଆମେ କାଣା କର୍ମା, ଦେଖୁନ୍, ଯେନ୍ଟା କି ଏକ୍ସପାୟାର ହେଇଯାଇଥିସି, ସେହି ମେଡିସିନ୍‌କେ ମୁଇଁ ନେଇଯାଉଛେଁ ଆଉ ସେହି ମେଡିସିନ୍‌କେ ଆମେ ଏନ୍ତା ଗୁଣ୍ଡ କରିଦେମା। ଏକ୍ସପାୟାର ମେଡିସିନ୍‌ମାନଙ୍କୁ ନି ଫିକବେ ଫ୍ରେଣ୍ଡ ମାନେ, ବହୁତ ହି ୟୁଜଫୁଲ୍ ହେସି। ଆଉ ଦେଖୁନ୍, ଇଟା ଗୁଣ୍ଡ କରି ସାରଲା ପରେ କାଣା କରବି, ମୁଇଁ ଗୁଟେ ବାସନ୍ ମଞ୍ଜାଟେ ନେଇଯିବି। ଆଉ ଏ ବାସନ୍ ମଞ୍ଜାରେ ଦେଖୁନ୍ ଫ୍ରେଣ୍ଡ ମାନେ, ଏନ୍ତା ଧୀରେ ଧୀରେ କରି ଘଷି ଦେବି। ଆଉ ଦେଖୁନ୍, ଇଟା ପୁରା ବହୁତ ବଢ଼ିଆ ଚକାଚକ୍ ହେଇଯିବା, ଯେନ୍ତା କି ଆମେ ନୂଆ ହିସାବେ ଆନସୁଁ କଢ଼େଇ କିଣି, ହେନ୍ତା ହିଁ ଦିଶବା। ଦେଖୁନ୍, ଆପଣମାନଙ୍କର ଆଖିର୍ ସାମ୍ନାରେ ମୁଇଁ ଘଷି ଦଉଛେଁ। ଏଥି ପାଣି ଭି ନି ଦେବେ ଫ୍ରେଣ୍ଡ ମାନେ, ହେନ୍ତା ସୁଖା ସୁଖା ଘଷି ଦେବେ। ଆଉ ଦେଖୁନ୍, କଢ଼େଇଟା କେନ୍ତା ଦିଶୁଥିଲା ଆଉ କେନ୍ତା ହିସାବେ ଧୀରେ ଧୀରେ ଚକାଚକ୍ ହେଇଯାଉଛେ। ଆଉ ଚକାଚକ୍ ହେବା ଫ୍ରେଣ୍ଡ ମାନେ, ତିନ୍ ଷ୍ଟେପ୍ ଆମେ ତାହାକେ ଫଲୋ କର୍ମା। ଦେଖୁନ୍, ଭିଡିଓଟା ଲାଷ୍ଟ ତକ୍ ଦେଖୁନ୍। ଆଉ ମୁଇଁ ଯେନ୍ ହିସାବେ ଷ୍ଟେପ୍ ବାଏ ଷ୍ଟେପ୍ କରବି, ସେହି ହିସାବେ ଆପଣମାନେ ଭି କରବେ। ଆଉ ଦେଖୁନ୍, ଏଟା ସାବୁନ୍ ଟିକେ ନେଇଗଲି 2 ନମ୍ବର ଷ୍ଟେପ୍‌ରେ, ଆଉ ଯେନ୍ଥିକି ଆମେ ବାସନ୍ ମାଜସୁଁ ସେହି ସାବୁନ୍‌କେ, ଆଉ ଏଟା ଧୀରେ ଧୀରେ କରି ଘଷି ଦଉଛେଁ। ଆଉ ଏଟା ଜଲ୍ଦି ସଫା ହେଇଯାଏସି ଫ୍ରେଣ୍ଡ ମାନେ, ବେଶୀ ଆମକୁ ରଗିଡ଼ବାର୍ କେ ନି ପଡ଼େ। ଆଉ ଦେଖୁନ୍, ଏଟା ସାବୁନ୍ ଟିକେ ଦେଇ ସାରଲା ପରେ ସେଟାକେ ଫେର୍ ଧୁଇଦେବି। ଆଉ ତାର୍ ପରେ କାଣା କର୍ମା, 3 ନମ୍ବର ଷ୍ଟେପ୍‌ଟା ହେଲା ଆମର୍ କୋଲଗେଟ୍। କୋଲଗେଟ୍‌କେ ନେଇଯିମା ଆଉ କୋଲଗେଟ୍‌କେ ସେହି ବାସନ୍ ମଞ୍ଜାରେ ଆମେ ଏନ୍ତା କଢ଼େଇକେ ଘଷିଦେମା। ଆଉ ଦେଖୁନ୍, ଏନ୍ତା କୋଲଗେଟ୍ ଟିକେ ଦେଇକରି ଘଷି ଦେବାର୍ ଦ୍ୱାରା କାଣା ହେବା କି ଆମର୍ କୋଲଗେଟ୍‌ରେ ଭି ବହୁତ ବଢ଼ିଆ ସଫା ହେସି ଆଉ ବଢ଼ିଆ ବାସ୍ନା ଭି ହେସି। ତ ଆମେ ଯେନ୍ ମେଡିସିନ୍‌ରେ ମାଞ୍ଜିଥିଲା ବେଲେ କୋଲଗେଟ୍‌ରେ ଆମେ ଟିକେ ମାଞ୍ଜିଦେମା ହେଲେ କାଣା ହେବା, ଆମର୍ ସ୍ମେଲଟା ଭି ବଢ଼ିଆ ହେବା ଆଉ ସେହି ମେଡିସିନ୍‌ର ସ୍ମେଲଟା କମିଯିବା। ତ ଦେଖୁନ୍ ଫ୍ରେଣ୍ଡ ମାନେ, କେତେ ବଢ଼ିଆ ସଫା ହେଇଗଲା। କୋଲଗେଟ୍‌ରେ ମାଞ୍ଜି ସାରଲା ପରେ ଆମେ ଧୁଇ କରି, ଦେଖୁନ୍ ଫ୍ରେଣ୍ଡ ମାନେ, ଆପଣମାନଙ୍କୁ ମୁଇଁ ଦେଖେଇ ଦଉଛେଁ କେତେ ଚକାଚକ୍ ହେଇଗଲା। ଆପଣମାନେ ବିଶ୍ୱାସ କରି ନି ପାରବେ କି ମେଡିସିନ୍‌ରେ ଏନ୍ତା ସଫା ହେସି। I Hope ଇ ଟିପ୍ସଟା ଆପଣମାନଙ୍କୁ ଭଲ୍ ଲାଗିଥିବା। ଫ୍ରେଣ୍ଡ ମାନେ, ମୋର୍ ଭିଡିଓଟା ଭଲ୍ ଲାଗଲେ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ କରିଦେବେ ଆଉ କମେଣ୍ଟରେ ବତାବେ ମୋର୍ ଭିଡିଓଟା କେନ୍ତା ଲାଗଲା। ଫ୍ରେଣ୍ଡ ମାନେ, ଆଉ ଗୁଟେ ଭିଡିଓରେ ଦେଖା ହେମା।